ଯା ହେ ଭତିଆ ଦି ଦେବୁ, ହାଁ? ସେ ଡାକ୍ ଦଉଥିଲେ, ଦେଖିଲୁ ତ? ଯା ଦି ଦେବୁ, ଯା। ଧର ଗୋ ବଲବୁ ଆରୁ। ହଇ, ହଇ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଗଣେଶ ଚତୁର୍ଥୀର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ମୁଇଁ ଭଗବାନ ଗଣେଶ ପାଖେ ଏତ୍କି ପ୍ରାର୍ଥନା କରିମି, ମୋର୍ ସମସ୍ତେ ଭିଉଅର୍ସ ମାନଙ୍କୁ ବହୁତ ଭଲସେ ରଖିଥାଉ। ଆରୁ କାଲକେ ନୂଆଖାଇ ଆସ୍ବା, ତ ନୂଆଖାଇ ଜୁହାର ଆଜିରୁ ମୁଇଁ କହିଦଉଛେଁ। ଯେନ୍ ଭିଡ଼ିଓ ଅପଲୋଡ଼ ହଉଛି, ସେଦିନ ହଉଛି ନୂଆଖାଇ, ତ ସେଥିର୍ଲାଗି। ତ ଇଟା ଆମେ ଯିବାର୍ ଲାଗି ବାହାରିଛୁଁ ସ୍କୁଲକେ ଆରୁ ଗଣେଶ ପୂଜା କରି ଯିବାର୍ ଲାଗି। ତ ଆମର୍ ଇନ କିନି ବହୁତ ଲାଉଡ୍ ମ୍ୟୁଜିକ୍ ବାଜୁଛେ, ହେଥିର୍ଲାଗି ମତେ ଭଏସ୍ ଓଭର୍ ରେ ହିଁ କଥା ହେବାକେ ପଡୁଛେ। ତ ଇନ ଅଂଶିକେ କୁରି ଦେଇଛେଁ, ଆର୍ ଡ୍ରେସ୍ କେତେ କ୍ୟୁଟ୍ ଟା ପିନ୍ଧିଛେ, କେତେ କ୍ୟୁଟ୍ ଦିଶୁଛେ ବି। ଆମେ ବାହାରି ଗଲୁ ଯିବାର୍ ଲାଗି ସ୍କୁଲ, ଆରୁ ଆୟୁ ଯାଇ ସାରିଛେ, ଅଂଶି ମୁଇଁ ଇଟା ଯାଉଛୁଁ। ତ ଦେଖ, ମୋର୍ ଅଂଶି କେତେ କ୍ୟୁଟ୍ ଦିଶୁଛେ ନି, ବହୁତ ସୁନ୍ଦର ଦିଶୁଛେ। ତ ଇନ ଆମେ ପହଞ୍ଚି ଯାଇଥିଲୁ ସ୍କୁଲକେ, ଆରୁ ଛୁଆମାନେ ସମସ୍ତେ କେତେ ସୁନ୍ଦର ସଜେଇଛନ୍ ଆକ୍ଚୁଆଲି, ଆରୁ ଗଣପତି ବାପ୍ପା ମୋରିଆ। ତ ନ ଆମେ ଟିକେ ଦର୍ଶନ କନୁ, ତାର୍ ପରେ କିନି ଆମେ ବାହାରେ ଟିକେ ବାଗି ବସଲୁ। ଏନ ଆୟୁ ଆନି ଦେଲା ମତେ ପ୍ରସାଦ, କାରଣ ମୁଇଁ ବି ଯାଇଥିନି ସ୍କୁଲକେ, ପୂଜା କରୁଥିଲି ବେଲକେ ଟିକେ ଅଟକି ପକାନି ବଲ ତ, ଆର୍ ଇଟା ଆଜ୍ଞା ଦେଲେ ବୋଲିକରି କହୁଛେ। ତାପରେ ଘରକେ ଆସଲା ପରେ କିନି ନଡ଼ିଆକେ ମୁଇଁ କାଟିଥିନି, ଏବେ ବନେଇଦେମି ସେର୍ନି, କାରଣ ମୋର୍ ଛୁଆମାନେ ଫିର୍ ଘରେ ପୂଜା କରବେ, ସେଥିର୍ ଲାଗି। ଗଣପତି ବାପା ଗୁଟେ ବନେଇଛନ୍, ସେଟାକେ ଫିର୍ ପୂଜା କରି କରି ଉହ୍ଲାବେ। ତ ଛୁଆମାନଙ୍କର ଫ୍ରେଣ୍ଡ ହିଁ ଥିସନ୍ ଗଣପତି ବାପା, ତ ସମସ୍ତେ ବହୁତ ଭଲ୍ ପାଏସନ୍, ସବୁ ଛୁଆ ଖାସ୍ କରି ବହୁତ ଭଲ୍ ପାଏସନ୍, ତ ହେଥିର୍ ଲାଗି ମୁଇଁ ବି ମନା ନାଇଁ କରି। ତାପରେ ନଡ଼ିଆ ପ୍ରସାଦ କାଣା ସେମାନେ ପଇସା ଠୁଲେ ଠୁଲେ କରି ଅଣ୍ଡା ବିକି ବିକି କରିକିନା କରିଛନ୍। ତ ସେମାନକେ ମୁଇଁ ବି ସପୋର୍ଟ କରିଛେଁ ବଲ ତ, ଆରୁ ମୁଇଁ ବି ମୋର୍ କାମ୍ କରିଦଉଛେଁ। ତ ଇନ ଜୁଏ ଧରେଇ ପକେଇଛେଁ ଅଲରେଡ଼ି। ଇନ ଦେଲି ଘି, ଆରୁ ମୁଇଁ କେବେ ବି ଲାଇଫରେ ସେର୍ନି ନାଇଁ ବନାବାର୍, ଆଜ୍ ପହଲା କରି ବନଉଛେଁ। ଆରୁ ସେର୍ନି ବନାବାରେ ଗୁଟେ ମସ୍ତ କଥାଟେ କହୁଛେଁ। ଆୟୁ ମତେ ପଚରାଲା କିନି ଯେ, "ମା ଗୋ, ଇ ସେର୍ନିଟା କାଣାକେ ବନସି?" ବୋଲିକରି। ତ ମୁଇଁ କହେଲି, "ସେର୍ନି ବାଘର୍ ଗୁରସ୍ ଥି ବନସି" ବୋଲିକରି। ତ ସେ ସତ୍ କେ ସତ୍ କିନି ବାଘର୍ ଗୁରସ୍‌ରେ ବନସି ବୋଲି ଭାବୁଥିଲା। ତ ବାଘର୍ ଗୁରସ୍ କେନ୍ତା କରି ଆନସନ୍ ଆର୍ ବନାସନ୍? ତାପରେ ମୁଇଁ କହେଲି, "ବାଘର୍ ଗୁରସ୍‌ରେ ବନସି, ହେଥିର୍ ଲାଗି ତ ସେର୍ନି ବୋଲି କହେସନ୍, ଭକୁଆ ହେନି।" ତ ସେ କିନି ସତ୍ ଭାବୁଥିଲା ଜାନିଛ କିନି, ଲେକିନ୍ ଇଟା ଅଟା ଗୁଣା ଚିନିରେ ବନସି ବୋଲି ସେ ବି ନାଇଁ ଜାନେ। ତ ଇନ ଦେବ୍ ଆସିଥିଲେ ନା ଜଙ୍ଗଲରୁ, ଆରୁ ଇନ ମୁଇଁ ତେଜ୍ ପତର୍ ଦେନି, ତାପରେ ନଡ଼ିଆକେ କାଟିଦେନି ଛୋଟ୍ ଛୋଟ୍ କରି, ସେଟାକେ ଟିକେ ଭାଜିଦେଲି। ଘି ଗରମ ହେଲା ପରେ ବଲ ତ ଭାଜିଦେଲି। ଯେତେବେଲେ ଭାଜି ହେଇସାରଲା, ତାରପରେ ଇନ ଅଟା ଗୁଣ୍ଡ ଦେଲି। ଅଟା ଗୁଣ୍ଡ ଗୁଟେ ପ୍ୟାକେଟ୍ ଆନିଥିଲେ। ଇଟା ଛୁଆମାନେ ସବୁ କଲେକ୍ସନ୍ କରିକିନା ଏଖା ସେମାନେ କରିଛନ୍, ତ ମୁଇଁ ସେମାନକର୍ ହିଁ କାମ୍ କରିଦଉଛେଁ। ତାରପରେ ମୁଇଁ ରନ୍ଧା ରୁନ୍ଧି କରମି ବଲ ତ, ହେଥିର୍ ଲାଗି ପହେଲା ଏମନକେ ବନେଇଦେଲେ ତ ଏମନେ ଫିର୍ ପୂଜା କରବେ, ହେ କି ନି? ତ ଇନ କଡି ଆନିକରି ଆସିଥିଲେ ନା, କଡିଟା ଇ କରୁଥିଲେ, ମାନେ ସେମାନେ ଛୁଲବେ, ସେ ଯେନ୍ କାଣା କହେସନ୍ ଏଟା, କଡି ବନାବେ ବଲ ତ ବାଉଁଶକେ ଆନିଥିଲେ। ବାଉଁଶରେ ହିଁ କଡି ବନସି, ସମସ୍ତେ ଜାନିଛନ୍, ଫିର୍ ବି ମୁଇଁ କେତେ ବତରେ କହେସି। ତ ଅଂଶିକା ମୋର୍ କେନ୍ତା ଦିଶୁଲା କହେବେ ଜରୁର। ସେ ହେଟା ହେ ଡ୍ରେସ୍ କିନି ତାର୍ କାକା ଘରେ ଘିନିଦେଇଥିଲେ, ମାନେ ରାକ୍ଷୀ ବାନ୍ଧଲାଟା ମୋର୍ ସେ ଯେନ୍ ମଝିଆ ଶ୍ୱଶୁର, ତାକର୍ ମଝିଆ ପିଲା ଘିନି ଦେଇଥିଲେ ବଲ, ତାର୍ ଗୁଟେ କିନି ତାର୍ ବବା ଘରେ ବି ଘିନି ଦେଇଛନ୍। ତ ସେଟା, ଏଇଟା ଗୁଟେ କେତେ ଭୁରକୁଟି, ଏଇଟା ଏନ୍ତା କିଏ ଲଗାସି କହ? ତାପରେ ଇନ ଇଲାଇଚି ଦେଲି, ଆରୁ ଲବଙ୍ଗ ନାଇଁ ଦି, ଲବଙ୍ଗ ନାଇଁ ଥିଲା ତ ଲବଙ୍ଗ ନାଇଁ ଦେଲି, ଖାଲି ଇଲାଇଚିକେ ପାଉଡର କରି କରି ଦେଇଥିନି। ମସ୍ତ ପୁରା ଭାଜଲି ବଲ ତ ପାଏନ୍ ଟିକେ ଟିକେ, ପାଏନ୍ ଟିକେ ଟିକେ ଛିରଛିରେ ଛିରଛିରେ କରି ଭାଜନି। ମୁଇଁ କିନି ଛୋଟ୍ ବେଲେ କାଣା କହେମି, 9 କି ମେଟ୍ରିକ୍ ପଢୁଥିନି, ଆର୍ ଥରେ ମୁଇଁ ବନେଇଥିନି କି 8 କ୍ଲାସ୍ କାଣା ଏନ୍ତି ପଢୁଥିନି, ମୁଇଁ ଠିକ୍ ସେ ସୋର୍ ନାଇଁ ନା। ତ ମୋର୍ ବୁଢ଼ା ଦାଦା ଲାଗି କିନି ଥରେ ବନେଇଥିଲି ସେର୍ନି, ତ ମୁଇଁ ନାଇଁ ଜାନେ କେନ୍ତା କରି ବନାସନ୍ ଯେ। ତ ମୁଇଁ ଯେନ୍ତା ମନରେ ଆସ୍ଲା ମୁଇଁ ହେନ୍ତା ବନେଇ ପକଉଛେଁ, ବାକି ସେ ଭଗବାନ ଉପରେ ରହେଲା। ଭଗବାନ ଭଲ୍ଟା ଖାଇବେ କି ଖରାପଟା ଖାଇବେ ଯେ ସେ ସେମାନଙ୍କର ହାତେ ରହେଲା ବୋ, ମୁଇଁ ନି ଜାନେ। ତ ଏଟାକେ ମୁଇଁ ପହେଲା ଭଲସେ ଭାଜଲି, ତାପରେ ଅଳ୍ପ ଟିକେ ଚିନି ଦେଲି। ଚିନି ଯେନ୍ତା ଦେବାର୍ ଷ୍ଟାର୍ଟ କନି କିନି, ତାପରେ ତଲି ଧରବା ଷ୍ଟାର୍ଟ ହେଇଗଲା। ତ ମୁଇଁ ନନୀ ଘରନୁ ପାତିଆ ଆନଲି ଆର୍ ପାତିଆରେ ଭାଜଲି। ଆମର୍ ପାତିଆ କିନି ଏନ୍ତା କାଣା କେଜାନି କେନ୍ ଲକେ ଥିଲା ଯେ ମତେ ନାଇଁ ମିଲଲା। ଅବସ୍ଥା ତ ନାଇଁ ହେଇଥେ, ମୁଇଁ ମାଞ୍ଜି କରି ରଖିଥିନି, ବାକି ମତେ ନାଇଁ ମିଲଲା କିନି। ତ ତାପରେ ଭଜା ଭୁଜି କରିଦେନି, ପୁରା ଭାଜି ହେଇଗଲା। ଯେତେବେଲେ ପୁରା ମସ୍ତ ଘମ୍ ଘମ୍ ଟାଇପ୍‌ର ବାସ୍ନା ଆସ୍ଲା ନିକେ, ତାରପରେ ଇନ ଏଟାକେ ମୁଇଁ ଉତରେଇ ଦେଲି, ଆଉ ଉତରେଇ କରି ଥଣ୍ଡା କରି ଦଉଛେଁ ବଲ ତ। ପହେଲା ଥଣ୍ଡା ନାଇଁ ହେବା ବେଲେ କିନି ଇଟା କାଣା ହେବା କି ଯେନ୍ ସେର୍ନିଟା ତଲ୍ ସାଇଡ୍‌ରୁ ପୁଡ଼ି ଯିବା କଢ଼େଇର ଗରମକେ ବଲ ତ, ହେଥିର୍ ଲାଗି। ତ ଅଳ୍ପ ଜୁଏ ଏଖା ଦେଇଥିଲି, ବହୁତ ଜୁଏ ବି ନା ଧରାଲି। ତ ଇଆଡ଼େ କଡି ଲିହୁଛନ୍, ଟିକେ ଟିକେ ଦିଶୁଛେ, ଆପଣମାନଙ୍କୁ ଦିଶୁଥିବା। ତ ଆପଣମାନେ ଆମର୍ ଭିଡ଼ିଓ ତ ଦେଖସନ୍, ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ସେ ଗୁଟେ ଲାଇକ୍ କରିଦେବେ। ଆଜି ଗଣେଶ ଚତୁର୍ଥୀ, ଘରେ ଘରେ ସମସ୍ତେ ପୂଜା କରୁଥିବେ ନି? ଆମର୍ ଘରେ ବି ଇଥର ପୂଜା କରୁଛୁଁ। ବାକି ଛୁଆମାନଙ୍କର ତ କାଣା କହେମି, ସେମାନଙ୍କର ତ ଛନ୍ ଛନ୍ ମନ୍ ମନ୍ ଥିସି। ତୁରନ୍ତ ହି ପୂଜା କର୍ମା, ତୁରନ୍ତ ହି ଉହ୍ଲାମା, ଏନ୍ତା ଟାଇପ୍‌ର ଥିସି ସେମାନଙ୍କର, ଜାନିଛ କି ନି? ତ ଆସ୍ଲା ପରେ ହରବର୍ ଯେତେ ତରବର୍ କରିଦେଇଛେ ମୋର୍ ପିଲା ଯେ ମୁଇଁ ଆର୍ କାଣା କହେମି ତାହାକେ। ତ ତୁରନ୍ତ ତୁରନ୍ତ ମତେ ବନେଇ ଦେବାର୍ ପଡ଼ଲା। ତ ସେନି ଦେଖନ୍, କିଛି ଇ ପ୍ରକାର ବନିଛେ ଆର୍ ମସ୍ତ ପୁରା ବାସ୍ନା ଆସୁଥିଲା। ତାରପରେ ଇନ ସବୁ ଛୁଆମାନେ କିନି ଇଟା ପୂଜା କରୁଥିଲେ ଆରୁ ଗଣପତି ବାପ୍ପାକେ କେନ୍ତା ଢାକା ହେଇଛେ ଦେଖ। ତାପରେ ଉଘ୍ରାଲେ, ଉଘ୍ରେଇ କରିକିନି ଇଟା ପୂଜା କଲେ, ପ୍ରସାଦ ଦେଲେ ପହେଲା କହ। ଆରୁ କଦଲୀ ବି ଆନିଦେଇଥିଲେ, ତ କଦଲୀ ଆରୁ ଇଟା ସେର୍ନି କରି ଦେଇଥିଲେ ଭୋଗ ବୋଲ ତ ଭଗବାନକେ। ତାପରେ ଫୁଲ୍ କାହିଁ ଗଲା ଯେ କିଏ ଜାନି, ଫୁଲ୍ ବି ଆନିଦେଇଥିନି ବୋଲ ତ। ତାପରେ ନଡ଼ିଆ ଚୁପି ନାଇଁ ପାରି, ତ ତାପରେ କହେଲା ମତେ, ଆୟୋ ମତେ ମା ତୁଇ ଚୁପି ଦେ ବୋଲିକରି। ତାପରେ ମୁଇଁ ଗଣପତି ବାପ୍ପା ମୋରିଆ ବେନି, ତାପରେ ନଡ଼ିଆକେ ଚୁପି ଦେଲି, ଆରୁ ସବୁ ବାଟେ ପାଏନ୍ ଟିକେ ଟିକେ ଏଇଟା କରିଦେନି। ତାପରେ ବସ୍ ସରଲା, ଆରୁ ନଡ଼ିଆଟେ ବି ଆନିଛେ ମୋର୍ ପିଲା ଜିନିଷ। ତ ଭଗବାନ ପାଖେ ରଖିଦେଇଥା ଦୁଇଟା ଖାପକେ, ଆର୍ ପରେ ଯେତେବେଲେ ଓହ୍ଲାବ ହେତେବେଲକେ ପ୍ରସାଦ ବନାବ ବୋଲିକରି ଇଟା ମୁଇଁ କହେଲି, ଆରୁ ଇଟା ଛାଡ଼ିଦେନି ବୋଲେ ତ। ଦେଖ, ପ୍ରସାଦ ମୋର୍ ପିଲା ବନେଇଛେ, ଉରୁମଲି ଆରୁ ସେର୍ନି ଆର୍ ଇଟା କରି କଦଲୀ। ଠିକା ଦେଖୁଛ, ପୂଜା ପାଠ ସରିଗଲା ଆରୁ ଭୋଗ ବି ବନେଇଦେଲି। ଏବେ କିନି କପଡ଼ା ଛଡ଼ାମି। ମୁଇଁ ଭାବୁଥିଲି ଆଜ୍ ଖରା ନାଇଁ କରେ ନା, ଯେନ୍ତା ସକାଲୁ କରିଥିଲା, ବାକି ଆଜ୍ ଖରା କରୁଛି। ଟିକେ ଟିକେ ଉଘୁରିଛି ବେଲକି ମୁଇଁ ଛଡ଼େଇ ପକାସି। ବହୁତ ଟି କପଡ଼ା ଲତା ଆକ୍ଚୁଆଲି ଅଛି। ଆଜ୍ ଫିନିଶ୍ ହେଇଯିବା କାମ, କାଲକେନୁ ଫିର୍ ନୂଆ କାମ କର୍ମା। ତ ସମସ୍ତଙ୍କେ ଗଣେଶ ଚତୁର୍ଥୀର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଭଗବାନ ସମସ୍ତଙ୍କେ ଆଶୀର୍ବାଦ ଦଉତ୍, ସମସ୍ତଙ୍କେ ଖୁସିରେ ରଖୁତ୍, ସମସ୍ତଙ୍କେ ବହୁତ ଭଲସେ ରଖୁତ୍। ସବକର୍ ଲାଇଫରେ ବସ୍ ସ୍ମାଇଲ୍ ଥାଉ, ବସ୍ ଏତ୍କି ପ୍ରାର୍ଥନା କର୍ମି ଭଗବାନ ପାଖେ। ହେଲେ ଭଗବାନ ପ୍ଲିଜ୍ ଶୁନି ପକାବ, କାରଣ ଇଟା ମୋର୍ ଲାଗି ନାଇଁ, ମୋର୍ ଭିଉଅର୍ସ ମାନକର୍ ଲାଗି ମାଗୁଛେଁ। ମୁଇଁ କିନି ଭଗବାନକେ କିଛି ବି ନାଇଁ ମାଗେ, ଭଗବାନ ବସ୍ ଖାଲି ସବୁ ଠିକ୍ କରିଦେ, ବସ୍ ଏତ୍କି କହେସି। ତ ଚାଲନ୍ ଫିର୍ ଆଜି ଲାଷ୍ଟ। ହଁ, ମୋର୍ ମେହେନ୍ଦି ନାଇଁ ଦେଖାବାର୍ ନେ। ମାନେ କେନ୍ତା କେନ୍ତା ରଚିଛେ ମୁଇଁ ବି ନାଇଁ ଜାନେ, କେନ୍ତା କେନ୍ତା ଲଗେଇଛେ ହେଟା ବି ନାଇଁ ଜାନେ। ବାକି ଯେନ୍ତା ବି ବନଲା ମୋର୍ ହାତେ କିନି ହେନ୍ତା ଲଗେଇ ପକାନି। ମାନେ ଆଇଡ଼ିଆ କିଛି ନାଇଁ ଥିଲା ମତେ, ବୋର୍ ବହୁତ ଲାଗୁଥିଲା, ତ ବସ୍ ଗୁଟେ ଆଡ଼େ ଲଗାନି ଆର୍ ଇ ସାଇଡ଼୍ରେ ଆଇଚ୍ ଲଗାମି। ଅଂଶିକାର ବି ମେହେନ୍ଦି ଲଗେଇ ଦେଇଛେଁ, ତାର୍ ମେହେନ୍ଦି ବି ଲଗେଇ ଦେଖିଦେମି। ସେ ଫିର୍ ମୋର୍ ସୁନ୍ଦରୀ କାହିଁ ଯାଇଛେ ଯେ ବୁଆ। ସାଙ୍ଗେ ସାଙ୍ଗ ପୂଜା ପାଠ କାହିଁ ସେ ବାହ୍ମଣ ଡାକସନ୍, ମୋର୍ ପିଲା ତ ଗୁଟେ ପୂଜାରୀ ଆରୁ। ତ ପୂଜା କରିଦେଲେ ସରଲା, ଆର ବର୍ଷ କର୍ମା। ଆକ୍ଚୁଆଲି ମୋର୍ ପଇସା ନାଇଁ ଆସବାର୍ କିନି, ହେଥିର୍ଲାଗି ଟିକେ କଣ୍ଟ୍ରୋଲରେ କରି ପକାନ। ଆକ୍ଚୁଆଲି ତାକର୍ ଛୁଆମାନେ କିନି ଉଘେଇଥିଲେ, ଆରୁ ଆୟୁ ହେଟା 50-60 ଟଙ୍କା ଏନ୍ତା ନେଇଥିଲା ଘରୁ, କରୁଥିଲୁ। ଆଉ ଛୁଆମାନେ କେନ୍ 5 ଟଙ୍କା, କେନ୍ 10 ଟଙ୍କା, କେନ୍ 2 ଟଙ୍କା ଏନ୍ତା ଉଘେଇଛନ୍ ଆର୍ କରିଛନ୍। ଛୁଆମାନଙ୍କର ବି ଗୁଟେ ମନ୍, ଆକ୍ଚୁଆଲି ଫ୍ରେଣ୍ଡ ଟାଇପ୍ର ଭାବସନ୍ ନାଇଁ ଗଣପତି ବାପ୍ପାକେ ସବେ ଛୁଆମାନେ ନି। ତ ଚାଲ ଫିର୍ କାମ୍ କରସି ବେଶୀ। ପହେଲା କବାର୍ ତ ଜାନୁଛନ୍, ଆରୁ ସକାଲୁ ଉଠଲି ମୁଇଁ କିନି, ଆରୁ ତାପରେ ଘର୍ ଦୁଆର୍ ସକଲା ପଟଲା କରିକିନା ଜଲ୍ଦି କରି ଗଧା ବୁଡ଼ା କନି, କପଡ଼ା ଲତାକେ ଜାଖି ଦେଇଥିଲି। ଆରୁ ଇଟା ସର୍ଫ ଟିକେ ନାଇଁ ଲାଗିଥିଲା ବେଲକେ ଆର୍ ଟିକେ ସର୍ଫ ଦେଇ କରିକିନି ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ମତେ ଟିକେ ନାଇଁ ବୋର୍ ବୋରୁଥିଲେ ଭଲ୍ ନାଇଁ ଲାଗେ। ତାରପରେ ଆୟୁକେ ରେଡି କଲି, ଅଂଶୀକେ ରେଡି କଲି, ତାପରେ ମୁଇଁ ବି ଟିକେ ରେଡି ହେଲି, ସ୍କୁଲକେ ଗଲୁ। ତ ହେନୁ ଆସ୍ବାକେ ପୁରା ବହୁତ ଲେଟ୍ ହେଇଗଲା, ମତେ ବିଲକୁଲ ଟାଇମ୍ ନାଇଁ ହେଲା। ତାପରେ ଆସ୍ଲା ପରେ ସେର୍ନି ବନେଇଦେନି, ସେମାନେ ପୂଜା କଲେ। ତାରପରେ କିନି ମୁଇଁ ଇନ କପଡ଼ା ଛଡ଼ାଲି, ଆରୁ ଏକ୍ଚୁଆଲି ଭୁରି ବି ଦଉଥିଲା ବୋଲିକି ଟିକେ ବାକି ଅଟକିଲି ବଲ ତ ଭୁରି ଭୁରି ଦଉଥିଲା। ଭୁରି ନାଇଁ ଛାଡ଼ଲେ ଫେର୍ ଏତେ ଗୁଡ଼ା କପଡ଼ା ତାକେ ଅଖଲାଲେ କେନେକେ ରଖମି? ଫେର୍ ଅଖଲାବାଟେ ତ ପଡ଼ବା ଏକା, ସର୍ଫ ଜାକିଛେଁ ବେଲକି ତ ଅଖଲାମି ନାଇଁ ହେଲେ ଫେର୍ ଗନ୍ଧବା। ତ ସେଥିର୍ଲାଗି କିନି ମୁଇଁ କାଣା କନି, ଟିକେ ବାକି ଛାଡ଼ଲା ପରେ କିନି ଫେର୍ ଅଖଲାନି। ପାଏନ୍ ଭୁରି ଭୁରି ପଡୁଥିଲା ବେଲକି ମୋର୍ ମୁଡ଼ର୍ ବାଲ୍ ଭିଜି ଯାଇଥିତା କିନି, ହେନ୍ତା ବି କେତେ ତୁଡ଼ା ବାଲ୍ ଝଡୁଛେ ଆଏଜ୍ କାଲ୍ ଜାନୁଛନ୍ ତ। ତାପରେ ମୁଇଁ କପଡ଼ା ସବୁକେ ଏତେ ସାରାକେ ଛଡ଼ାମି। ଇଟା କିନି, ମୁଇଁ ଗୁଟେ ଦିନ ଗନି ହସ୍ପିଟାଲ, ମତେ ପଚରୁଥିଲେ କାହାର୍ ଦେହ ଭଲ୍ ନାଇଁ ନା ଯେ ଯାଇଥିଲ ଦିଦି ବୋଲିକରି, ତ ମୋର୍ ଦେହେରାନର ଦେହ ଭଲ୍ ନାଇଁ ନା, ତ ହେଥିର୍ ଲାଗି ଯାଇଥିନୁ। ତାର୍ ଆର ଦିନେ ସିନାପାଲି ଗନି, କପଡ଼ା ଛଡ଼େଇ ନାଇଁ ପାରଲି 11 ବଜାର ବସ୍ରେ। ତାରପରେ ଇଟା ଶନିବାର ଦିନର ଭିଡିଓ ଥିଲା। ଆରୁ ସମସ୍ତଙ୍କେ ଫେର୍ ନୂଆଖାଇ ଜୁହାର। ଫେର୍ ଥରେ ଛୋଟ୍ ବଡ଼୍ ସବକେ ମୋର୍ ଭଲ୍ ପାଏବା ଆଉ ନୂଆଖାଇ ଜୁହାର, କାରଣ ନୂଆଖାଇ ସରିଗଲା ନା, ତ ହେଥିର୍ ଲାଗି। ଆରୁ ସେ ଭ୍ଲଗ୍ ଭିଡିଓ ବି କାଲକେ ସନ୍ଧ୍ୟାରେ ଆସ୍ବା, ଆପଣମାନେ ଜରୁର ସେ ଦେଖିବେ। ନୂଆଖାଇ ଆମର୍ ଫ୍ୟାମିଲି ଆମେ କେନ୍ତା ନୂଆଖାଇ ଥିଲୁ, ସବୁ ଆପଣମାନଙ୍କୁ ଆମର୍ ପୁରା ଫ୍ୟାମିଲିକେ ଦେଖାମି, ସମସ୍ତିଙ୍କେ ଦେଖାମି। ମୋର୍ ଡେଢ଼ ଶଶୁର୍, ଡେଢ଼ ଶାଶ୍, ମୋର୍ ଶଶୁର୍ ମାନକେ ସବକେ ଦେଖାମି ଆପଣମାନଙ୍କୁ। ତ ଜରୁର୍ ସେ ଭିଡିଓଟା ଦେଖିବେ। ତ ଇନ ଦେଖନ୍, ଫେର୍ କପଡ଼ା ତ ମୁଇଁ ଛଡ଼େଇଦେନି, ଅଖଲେ ଉଖଲା କରି ଆନଲି। ଏତେ ସାରା ଦେଖ, ପୁରା ଗୁଟେ ବାକେଟ୍ ଆର୍ ଗୁଟେ ଇଟା ହେଇଛେ। ତ ଇଟାକେ ପାଏନ୍ ଟିକେ ନିଝିରିବାର୍ ଲାଗି ଛାଡ଼ି ଦେସି ବଲ ତ। ପାଏନ୍ ଟିକେ ନିଝିରି ଯାଉ, ତାପରେ ସୁଖାମି। ନାଇଁ ଚିପି ପାରେ ମୁଇଁ, ସତ୍ କହେଲେ ହେବା, ହେଥିର୍ ଲାଗି। ତ ନୂଆଖାଇ ଆସିବାର୍ ଦିନ୍ ହେଇଗଲା ନା, ମୁଇଁ କିନି ଭାବୁଥିଲି ଯେ କିନି ମୁଇଁ ଖାଲି କପଡ଼ା ଲତା ନାଇଁ ଛଡ଼ାବାର୍, ଇ କାମ୍ ନାଇଁ କରବାର୍, ହେ କାମ୍ ନାଇଁ କରବାର୍। ଆଏଜ୍ ଯେତେବେଲେ ଆମେ ସ୍କୁଲକେ ଗନୁ ଆରୁ ଦେଖନୁ କିନି, ଲୋକମାନେ କିନି ଆଏଜ୍ ବି କବାର୍ କରୁଥିଲେ ଆରୁ ସେମନକର୍ ବି ନାଇଁ ସରିଥିଲା। ତାପରେ ମୁଇଁ ଆସ୍ଲି ବେଲକେ କିନି ଭାତ୍ ବନେଇ କରି ଇଟା ଧରତ୍ ଧରତ୍ କରିକିନା ମୁଇଁ ଆଲୁ, ସରି, ବଡ଼ି ଟିକେ ଭାଜି ଦଉଛେଁ, ମସଲା ପାଉଡର୍ ଇଟା ମାନେ ଦେଇକରି। ଆଏଜ୍ ତେଲ୍ ଟିକେ ଅଧିକା ହେଇଗଲା, କଢ଼େଇ ବହୁତ୍ ଗରମ୍ ହେଇଯାଇଥିଲା କିନି, ତେଲ୍ ଦେଇ ହେଇଗଲା ବେଲକେ ସେଟାକେ କାଢ଼ି ନାଇଁ ପାରଲି ନା ମୁଇଁ। ସୋୟାବିନ୍ ବଡ଼ିରେ ବହୁତ୍ ତେଲ୍ ହେଲେ କିନି ତେଲ୍ ଜପ୍ ଜପି ଯାଏସି, ଭଲ୍ ନାଇଁ ଲାଗେ। ହେଥିର୍ ଲାଗି କିନି ମୁଇଁ ଏବେ ଏନ୍ତା କରି ଯଦି ଭାଜ୍ମି ବୋଲେ କିନି ଅଳ୍ପ ଟିକେ ତେଲ୍ ଦେଇଦେସି। ତ ଇନ ତାପରେ ଭାଜି ଦେସି ଜଲ୍ଦି ଜଲ୍ଦି କରି, ଆରୁ ଭୋକ୍ ବି ଲାଗଲାନ ବାବୁ, କାମ୍ କରି କରି ଟାଇମ୍ ବି ତ ହେତ୍କି ହେଲାନା। ସକାଲୁ ମୁଇଁ ଚାହା ଟିକେ ବି ପିଇ ନାଇଁ ପାରଲି ଜାନିଛ। ତ ହେଥିର୍ ଲାଗି ମୋର୍ ଭୋକ୍‌ର ମାଡ଼େ ମୋର୍ ମୁହୁଁ ଶୁଖି ଶୁଖା ଯାଇଛେ। ଖାଲି ବସିକରି ଭାଜିଲେ ତ ନାଇଁ ହୁଏ, କପଡ଼ା ଲତା ବି ସୁଖାବାକେ ପଡ଼ବା। 11:30 ବାଜି ଯାଇଥିଲା ନା, ତାପରେ ମୁଇଁ କପଡ଼ା ଲତାକେ ସୁଖେଇ ଦଉଛେଁ। ଆର୍ ଖରା ବହୁତ୍ ଭଲ୍ ଉଘ୍ରାଲା। ମୁଇଁ ଭାବୁଥିଲି ଆଜି ଖରା ନାଇଁ ଉଘ୍ରା ହେନା ବୋଲିକରି, ଲେକିନ୍ ଖରା ଉଘ୍ରାଲା। ମୋର୍ କପଡ଼ା ଲତା କିଛି ନାଇଁ ଶୁଖଲା ବେଲେ ବି କିନି, ନାଇଁ ଶୁଖବା ବେଲେ ବି କିନି ବାହାର୍ ଟିକେ ଯିବା। ତ ବାହାର୍ ଯିବା ବେଲେ କାଲ୍‌କି ଫେର୍ ସୁଖେଇଦେଲେ ତ ଶୁଖିଯିବା ଏଖା କିନି କହ। ତ ଇନ ମୁଇଁ ବେଡସିଟ୍ ବି ଆଜି ଛଡ଼େଇ ପକାନି। ଗୁଟେ ହି ଜିନିଷ୍ ଥିଲା ଆମର୍ ଘତି ବେଡସିଟ୍, ଆରୁ ଏନ୍ତା ଫ୍ରିଜ୍, ଗଡରେଜ୍ ଇଟା ମାନେ ବି ପୁଛବାର୍ ଅଛେ, ସେଟା ପୁଛମି। ଲେକିନ୍ ଆଜି ମୁଇଁ ଗଡରେଜ୍‌କେ ଟିକେ ସଫା କରମି। ଆଜି ଯେତେବେଲେ ମୋର୍ ଛୁଆମାନଙ୍କର୍ କପଡ଼ା ଲତା ମୁଇଁ ବାହାର୍ କରୁଥିଲି କିନି, ସେତେବେଲେ ଗଡରେଜ୍ ଏତେ ଅସନା ଲାଗଲା ମତେ, ଭଲ୍ ବିଲକୁଲ୍ ନାଇଁ ଲାଗେ। ଯଦି ଅସନା ହେଇକରି ପଡ଼ିଥିବା, ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ଆଜ୍ ଦେଖମି ସବୁକେ ମୁଇଁ ଆରୁ ସବୁ ବାହାର୍ କରମି ଟାଇମ୍ ବାହାର୍ କରିକିନା। ପହେଲା ତ ମୁଠେ ଖାଏମି ତାଲି ବଲ ତ, ଆରୁ ତାର୍ ପରେ ଯାଇକରି କବାର୍ କରମି ରେ ବୁଆ, ଟିକେ ବାକି ରେଷ୍ଟ କରମି ଆରୁ। ତ ବହୁତ୍ ଆଜ୍ ଭାଗ୍ ଦୌଡ଼ ହେଇଗଲା ନା, ଆର୍ କପଡ଼ା, ଏତେ ସାରା କପଡ଼ାକେ ଛଡ଼େଇ କରି ଫେର୍ ସୁକାବାର୍ ରେ କିନି ମୋର୍ ହାବା ପୁରା ଟାଇଟ୍ ହେଇଯାଇଛେ। ତ ଇନ ଦେଖ, କେତେ ସାରା ତେଲ୍ ବାହାରି ଯାଇଛେ। ମତେ ଭଲ୍ ନାଇଁ ଲାଗେ ଏତେ ସାରା ତେଲ୍ ହେଇଗଲେ, ଜାନିଛ, ପୁରା କାଏଁ କହେମି ଆରୁ। ତୁଇ ପରେ ନିଜେ ପାରୁଛୁ, ପାର୍। ଏ ଶୁଇଥିଲେ ଦୁଇଟା, ମତେ ଶୁଏଇ ବି ନାଇଁ ଦେଲେ, ତ ଉଠି ତ ପକାନି। ଦେଖ, ବେଲ୍ ଥି ଲଗଉଛି ଇଟା, ଦେଖୁଛ? ବେଲ୍ ତ ଗୁଟେ ଗୁଟେ କରି ଉନା ହଉଛି, ତୁଇ ଫେର୍ କର୍। ସୋ ଫ୍ରେଣ୍ଡସ୍, ତ ଆଜି କିନି ଜଣଙ୍କର ବର୍ଥଡେ ଥିଲା, ତ ସେମାନେ ତାକର୍ ନାଁ ନାଇଁ କହେଲେ, ମାନେ ସେ ଛୁଆର୍ ନାଁ ନାଇଁ କହେଲେ ଯେ ଟିକେ ଦିଦି ଖାଲି ୱିଶ୍ କରିଦେବ, ମୋର୍ ପୁଅର ବର୍ଥଡେ ଅଛେ ବୋଲିକରି, ତ ନାଁ ନାଇଁ କହେଲେ। ତ ଫିର୍ ବି ଆଜି ଗଣେଶ ଚତୁର୍ଥୀ ଦିନ, 7 ତାରିଖ ଦିନ ତାକର୍ ବର୍ଥଡେ ହେ। ତ ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା, ବହୁତ ସାରା ଭଲ ପାଇବା। ହେଦେ, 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 ଚୁପଲା ହେଦେ, କାର ଚୁପଲା? କେନ୍ତା ବଦମାସ ଗୁଟେ ଦେଖନୁ, ଆମର୍ ଘର୍ ତି ହେଇଗଲା, କେନ୍ ଆଡୁ ଯେ। ଓ, ସୁକେ ସୁକେ ବି ଖାଲି ମା ମା କରୁଥିସି ଇଟା ଗୁଟେ, କେନ୍ତା ସୁନ୍ଦରୀଟା ଯେ। ନିଦ୍ ଲାଗୁଛେ ମତେ, ଲେକିନ୍ ଶୁଇ ନାଇଁ ପାରଲି। ତ ଚାଲ ଫିର୍ କପଡ଼ା ଲତା ଟିକେ ଚହତିସି, ଗଡରେଜ୍ ହେଲେ ସଫା କରସି, ଆଜ୍ ସବୁ ବାହାର କରୁଛେ। ଅନେକ ରାନ୍ଧ ବେଲେ ନାଇଁ ରାନ୍ଧେ ନାଇଁ ଟୁକିଲ୍, ଖେଲଲା ବେଲକେ ଖାଲି ରାନ୍ଧି ରାନ୍ଧି କର୍ ଖେଲୁଛେ, ରାନ୍ଧି ରାନ୍ଧି କର୍ ଖେଲୁଛେ। ନେ। କେଁ କେଁ ଶାଗ୍ ରାନ୍ଧି ଜାନସ ଗୋ? ଫୁଲକୋବି ହେ, ଭେଣ୍ଡି ହେ, ଆଲୁ ହେ, ଆଲୁ, କଡି ହେ, ଚିକେନ୍। ଚିକେନ୍। ଯେ ଇ ସବୁ ଜିନିଷ୍ ଯେନ୍ କହେଲୁ, ଯେଟା ଭଜା କରସନ୍ କି ଝୋଲ୍ କରସନ୍? ଭଜା। ଭଜା କରସନ୍? ତାର୍ ମତଲବ ଜାନିଛୁ, ଜାନିଛୁ। ଭଜା କରସନ୍, ତାର୍ ଗୁଟେ ତେ ଝୋଲ୍। ହେଁ। ଯେ କାଏଁଥି ଝୋଲ୍ କରସନ୍? ଭେଣ୍ଡି ଥି। ଭେଣ୍ଡି କେ ଝୋଲ୍ କରସନ୍? ହଁ। ଆର୍ ସବୁକେ ଭାଜସନ୍? ହଁ। କାଏଁ କାଏଁ ଦେଇକି ଝୋଲ୍ କରସନ୍? ଚକୁକେ ତଲେ ରଖିଦେ, ବାଜବା। ମସଲା ହେ। ସେଟା ଟମାଟର। ଟମାଟର ଦେସନ୍। ମିର୍ଚା, ଆର୍ ନୁନ୍, ଆର୍ ପେନ୍। ପେନ୍, ଆର୍ ଭେଣ୍ଡି। ହଁ, ଭେଣ୍ଡି ଜଲଦି, ଭେଣ୍ଡି ଇମ୍ପୋର୍ଟାଣ୍ଟ ଜିନିଷଟା। ଭେଣ୍ଡି ନାଇଁ ଦେଲେ ଝୋଲ୍ କେନ୍ତା ହେବା, ଭେଣ୍ଡି ଝୋଲ୍। ନି କେଁ? ଜାନସି, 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 ଜାନସି। ହେଟା ଗୋଏଲ ଖାବାର ଓଭର ଆକ୍ଟିଂ ହେଟା, ଜାନିଛ? ହେଟା ଆର୍ ଛନେ, ଆର୍ ଛନେ, ଆର୍ ଛନେ କରିଥିଲେ ତମର ବାପା ଆର୍ ଖଣେ ଗୋଏଲ ଦିଥିତେ। ହେଟା ଗୋଏଲ ଖୁଆବାର ଓଭର ଆକ୍ଟିଂ କରସି ହେଟା ହେ। ସୁନ୍ଦରୀ ଓଭର ଆକ୍ଟିଂର ଦୁକାନ। ହେଟାର କଥା ଉପରେ ନାଇଁ ଯିବ। ତେରି। ହେଁ। ଏ, ଅଂଶୁ କେନ୍ତି? ଦେବତା। ଖୁବ୍ କଥା ଜାନିଛେ ରେ। ଛି, ଛି, କଚକଚା ରେ ଖାଇବା। ମୁଁ ତ ଖାଲି ସବଜି, ପନିର, ଆଲୁ କା ପରାଠା। ମଝିଆ ତାଲବେସ ଗଲେ କେଟା ବଲ ପଚରା ହନୁ ଏଟାକେ। ତାଲବେସରେ କେଁ ସରେ? ତାଲବେସ ଗଲେ ଏକଦି। ଗଧ। ଜାନସି। କେଁଟା ସେ କହ? ତାଲବେସ ଗଲେ ତିନି, ଚାରି, ପାଞ୍ଚ। କହ, କହ ନା, କେନ୍ତା କହ, ତିନି, ଚାରି, ପାଞ୍ଚ ହେଲା? କହ ମାନେ କେଟା ସେ? ତୋ ଦାଦି ଥିସି। ତୁଇ ହେଟା ଜାନ୍ ନା ଧନ, ହେଟା ଜାନଲେ ତ ଚଲବୁ। ଭେଣ୍ଡି ହେ, ମସଲା ହେ, ଆଲୁ ହେ। ଭଲସେ ବସ୍। ଗଧ। ଆୟୁ ଏତ୍କି ବେଲେ ସବୁ କିଛି ଜାନଥିଲା ନା। ହେ ମାଡ଼ ବି ତ ହେନ୍ତା ଖାଉଥିଲା, ଇ ତ ସାର୍ ଖାଉଛେ ଖାଲି। ନାଇଁ ରେ। ଏଟା ଖୁବ୍ ଉପରେ କରାହେଇଛେ। ଆବ୍ ଯେଟା ବି କରବା, ମକେ ନିନ୍ଦା ହେବା ନାଇଁ କାଁ? ସବସେ ଅଧିକା ତମର ବାପା ଉପରେ କରିଛନ୍। ଆୟୁକେ ଯା ବ୍ରଶ କରି କରି ଆଇବୁ ଯା, ନାଇଁ ଚାହା ନାଇଁ ଦଉଁ ବୋଲନ୍। ଏଟାକେ ଯେ ବ୍ରଶ ନାଇଁ କରଲେ, ଆଜ୍ ନାଇଁ କରଲେ କାଲକେ କରବୁ, ଛାଡ଼, ଛାଡ଼ ବୋଲବେ। ନି କରବେ କଣ କରି? ନାଇଁ ରେ, ସୁନ୍ଦରୀ। ଆର୍ ଯାହା କରି କରି ହେଟାର୍ ବାଗି ତ, ଆର୍ ହେଟା ତାର୍ ମା, ତାର୍ ମଝିଆ ମା ବାଗି। ଆମେ ଯେସୁ କାମ କରି ବୁଆ। ଇଏ ତ ରାନ୍ଧୁଛେ, ରାନ୍ଧୁ। मेरी बेटी मम्मा की कार्बन कॉपी। ମୋର୍ ଅଂଶିକେ ପୁରା ମୋର୍ ବାଗି ଜାନିଛ। ତ ଇନ କିନି ମୁଇଁ ଆନଲି କପଡ଼ା ଲତାକେ, ଆରୁ ଇ ସବୁ ବେଗ୍ ବାହାର୍ କରିଛେଁ, କେଁଥିର୍ ଲାଗି ଜାନିଛ? ସବୁ କପଡ଼ା ଲତା ଯେନ୍ଟା କି ବି ବାହାରେ ପଡ଼ିଥିଲା, ଆମର୍ ଘରେ ଜାଗା ନାଇଁ ଧରାବାର୍ ନା। ଇଟା ଫିର୍ ମତେ ନାଇଁ କହେବେ ଯେ ଇଟା ତୋର୍ କପଡ଼ା ଲତା ନାଇଁ ସେ, ଇଟା ପଡ଼ା ସାରାଟା ମାଗି ଆନିଛୁ ବୋଲିକରି। କାରଣ ମୁଇଁ ଜାନିଛେଁ ଯେ ମତେ କିନି କିଛି ଲୋକ୍ କହେସନ୍ ଯେ ତାର୍ ପାଖେ କିଛି କପଡ଼ା ଲତା ଅଛି କି ନାଇଁ ନା ରେ ବୁଆ, ପିନ୍ଧସି କି ନାଇଁ ପିନ୍ଧେ ରେ ବୁଆ, ଇଟା ମାନେ କାହିଁରୁ ପାଏବା ବୋଲିକରି। ତ ଆଏଜ୍ କିନି ଆମର୍ ଘରକେ ଜଣେ ଆସିଥିଲେ, ତ ପଢ଼ି ଆନି ଆସିଥିଲେ ବୋଲେ, ତ ଯେନ୍ଟା କି ଆମର୍ ଇନ ନୂଆଖାଇ ପଢ଼ି ଦେସନ୍, ତ ନୂଆଖାଇ ପଢ଼ି ଲାଗି ଆସିଥିଲେ। ତ ଇଟା ଯେନ୍ କପଡ଼ାଟା ବାହାର୍ କରିଥିନି କିନି, ସବୁ ଦେଖିକରି କାଁ ବୋଲୁଛନ୍, ଇଟା ଭୁଲିଆ ଭୁଲି ଗୁଟେ ଆସିଛେ କିରେ, ଏତ୍କି ଗୁରା କପଡ଼ା ତା ଇ ଲକେ ଇଟା କରିଛ ଯେ ବୋଲିକରି। ତ ମୁଇଁ କହେଲି, ନାଇଁ ସେ ଗୋ, ଇଟା ସବୁ ମୋର୍ କପଡ଼ା ଲତା ଏ, ଆର୍ ଇଟା ତ ଅଧା ଭାଗ୍ ବାହାର୍ କରିଛେଁ, ଗଡ଼ରେଜ୍ ଆର୍ ଅଧା ଭାଗ୍ ଅଛେ ବଏନି ଯେ, ବୁଆ ଗୋ, ଏତ୍କି ସାରା କପଡ଼ା ତା କେଁ ବୋଲୁଛନ୍, କେତେ ବରଷ୍ ହେଲା ଇଟା ଠୁଲେଇଛ ବୋଲୁଛନ୍ ସେଟା ଫେର୍। ତ କାଏଁ କହେମି ତାଲି ଆରୁ ବେନି। ତାପରେ ମୁଇଁ ହାରି ଥକି, ହାରି ଥକି କରି ଇଟା ସବୁ ବ୍ଲାଉଜ୍ ମନକେ ପହେଲା ଗୁଛାଲି। ଆର୍ ମୁଇଁ ଗନୁଥିଲି ଆକ୍ଚୁଆଲି କେତେଟା ବ୍ଲାଉଜ୍ ଅଛି ଆର୍ କେନ୍ କେନ୍ ଶାଢ଼ୀରଟା ଅଛି ବୋଲିକରି। ତ ଇନ ସେନ କରିକିନା ମୁଇଁ ପକେଇ ଦେଇଛେଁ କିନି ହେଥିର୍ ଲାଗି। ତ ଇନ ପହେଲା ମୋର୍ ସାୟା ବ୍ଲାଉଜ୍ ଇଟା ମୁଇଁ ଗୁଟେ ବେଗ୍‌ରେ ପୁରା ଭର୍ତ୍ତି ହେଇଯାଇଛେ, ଜାଗା ବି ନାଇଁ ଧରାବାର୍ ବଏଲେ ଚଲେ। ତ ସାଇଡ଼୍‌ରେ ରଖିଦେନି, ଯେନ୍ତା ସାଇଡ଼୍‌ରେ ରଖିଦେନି ଢୁଲି ଗଲା, ଫେର୍ ହଇରାଣ ହେବାକେ ପଡ଼ଲା ମତେ। ତ ହେ ରେ କନି, ତ ଇ ସବୁ ଦେଖି କରି ହିଁ ମୁଇଁ ଥକି ଗନି ଜାନିଛ, ଆର୍ ସେଥିର୍ ମାଡ଼େ ଟିକେ ଶୁଇ ପକାନି। ତ ଫେର୍ ବି କରବାକେ ତ ପଡ଼ବା ଏଖା କହ, ନାଇଁ କରିକିନା ବାଟ୍ କେନ। ତ ଇଟା ସବୁ ଦୁକାନ ବଜାର ବାହାର୍ କଲା ବାଗି ବାହାର୍ କରବାକେ ପଡୁଛେ ମତେ। ତ ଇଟା ହେଲେ କାଏଁ ଯେ ରହିଯାଇଥିବା, ହେଥିର୍ ଲାଗି ସାୟଦ୍ ମତେ କରବାକେ ପଡୁଛେ। ତ ଇନ ଚେନ୍ ଦେଇ ଦେଇଥିସି, ଫେର୍ ବାହାରିବା ବେଲେ ପଛକେ ଚେନ୍ ଖୁଲିକରି ଫେର୍ ଟିକେ ଦେଇ ରଖିଦେମି ବଲ। ତ ଇନ ତାପରେ ଏବେକା ମୋର୍ ଯେନ୍ ବହୁତ ଘେର୍ ବାଲା ଗୁଟେ ଡ୍ରେସ୍ ଅଛେ, ସେ ଡ୍ରେସ୍‌ରେ କିନି ଅଂଶିକାର ବି ଯେନ୍ ଦୁଇଟା ଫେରି ଡ୍ରେସ୍ ଇଟାକେ ରଖିଦେମି। ତ ଇଟା କେତେବେଲେ ଗୁଟେ ଚିରି ହେଇଯାଇଛେ, ମାନେ ସିଲେଇ ହିଟି ଯାଇଛେ, ମୁଇଁ ସୋର୍ ନାଇଁ ପାଏବାର୍। ତ ଏବେ ଦେଖୁଛେଁ ଯାଇକରି, ନାଇଁ ହେଲେ ତ ମୁଇଁ ସୋର୍ ପାଇଥିଲେ ନନି ଟେଲର୍। ଟେଲର୍‌ରେ ଟିକେ ସିଲେଇ ପକେଇଥିତି। ଇ ଡ୍ରେସ୍‌ଟା କିନି ପରିହାର ବର୍ଷେ ଆନିଦେଇଥିଲି ସାୟଦ୍ ଏନ୍ତା ନୂଆଖାଇ ଟାଇମ୍‌ରେ, ଲେକିନ୍ ସେ କିନି ପିନ୍ଧବାର୍ ନାଇଁ ନା। ହେଡ଼େ ବଡ଼୍ ଡ୍ରେସ୍‌କେ ହେଲେ ପିନ୍ଧି ପାରୁଛେ କେଁ କହ ତ? ପତା ନାଇଁ କେବକେ ଆର୍ ପିନ୍ଧବା କି ନାଇଁ ଯେ। ହେଥିର୍ ଲାଗି ଏବେ ଏନ୍ତା ଡ୍ରେସ୍ ମାନେ ନାଇଁ ବି କିଣେ ବଲସି ମୁଇଁ, ଜାନିଛ କିନି। ସଉକ୍ ଲାଗି କିଣି ପକାବ, ଫିର୍ ପିନ୍ଧଲେ ମାନେ କିନି ପିନ୍ଧି ନାଇଁ ପାରବାର୍ ନା। ହେଟା ଛନେ ବାଗି ପିନ୍ଧିବେ, ଫେର୍ ଗହଦୁଛେ ଗହଦୁଛେ ବୋଲିକରି ଫେର୍ ଛାଡ଼ିଦେବେ। ତ ହେଟା ଭର୍ତ୍ତି ହେଇଗଲା, ଦୁଇଟା ବେଗ୍ ଗଲା। ଏବେକା ଆରୁ ଦୁଇଟା ତିନିଟା ବେଗ୍‌ରେ ଭରମି ତାଲି, ତିନି ଚାରିଟା ବେଗ୍‌ରେ ଭରମି। ତ ଇନ ଅଲଗ୍ ଅଲଗ୍ ଜାଗାରେ ଅଲଗ୍ ଅଲଗ୍ ରଖିଥିନି ବେଲକେ ମତେ କିନି ଭଲ୍ ନାଇଁ ଲାଗେ। ଇନ ସେନ ରଖିଥିମି, ଫେର୍ ଖୁଜଲା ବେଲେ ମତେ ମିଲେ ନାଇଁ, ସବୁ ବେଗ୍‌କେ ଖୁଲୁଥିବ। ତ ଇନ ପହେଲା ଦେଖ୍ସି ମୁଇଁ ଇନ କାଣା ଅଛେ ବୋଲିକରି। ତ ଇନ ଦେଖିନି ଯେ ମୋର୍ ଡ୍ରେସ୍ ଥିଲା, ସବୁ ଡ୍ରେସ୍‌କେ କିନି ମୁଇଁ ଚହତି ଚହତି କରି ଭରି ଦଉଛେଁ। ଡ୍ରେସ୍ ବହୁତ ସାରା ଅଛେ ମୋର୍ ପାଖେ, ଲେକିନ୍ ମୁଇଁ ପିନ୍ଧେ ନାଇଁ। ଦେଖନ୍, ଆପଣମାନେ ନିଜେ ଦେଖନ୍ ଯେ ମୁଇଁ କେତେଟା ଡ୍ରେସ୍ ଚହତୁଛେଁ ଯେ। ଆର୍ ଏବେ ଫେର୍ ଡେଲି ୟୁଜ୍ ଲାଗି ବାହାର୍ କରିଛେଁ ମୁଇଁ। ମତେ କାଏଁ ଯେ କିନି ମତେ କାଁ କାଁ ଯେ ଭଲ୍ ଏଖା ନାଇଁ ଲାଗେ, ତ ମୁଇଁ କାଁ କର୍ମି କହ? ମୁଇଁ ଗାଁ ଗଲେ ବି ମତେ ନିସତ୍ ଲାଗ୍ସି ପିନ୍ଧା ଉଡ଼ା କରବାର୍ ଲାଗି। ଘରେ ଥିମି ବେଲେ ଟିକେ ପିନ୍ଧା ପୁନ୍ଧି କରସି, ଲେକିନ୍ ମୁଇଁ ଗାଁ ଗନି ବେଲେ ମୋର୍ ଗାଗର୍ ନି ଚାବେ, ମତେ କିଛି କରବାକେ ହିଁ ଇଚ୍ଛା ନାଇଁ ଲାଗେ। ଆର୍ ଖାସ୍ କରି ମୋର୍ ମା ଘର୍ ଯିମି ବେଲେ ତ ମତେ କିଛି କରବାକେ ନାଇଁ ଲାଗେ, ଜାନିଛ କିନି? ମତେ ସେ କପଡ଼ା ଲତା ଟିକେ ବି ନାଇଁ କାଁ, ହେଇ ଢିଲା ଗୁଟେ ଲଗେଇ ହେଇକରି ବସିଥିସି। ତ ବସ୍, ସେଟା ଥିଲା କଥା। ଇନ ଡ୍ରେସ୍ ମୋର୍ ରଖିଦେଲି। ଆର୍ ଇଟା କାଣା ଅଛି, ଫେର୍ ଗୁଟେ ବେଗ୍ ବାହାର୍ କରସି, ଫେର୍ ଇନ କାଣା ଅଛି ଯେ ଦେଖା ପାଇଲେ। ତ ଫେର୍ ଇନ ଅଛି ଆୟୁ ଅଂଶିକା ଡ୍ରେସ୍। ତ ମୁଇଁ କିନି ପହେଲା ଅଂଶିକା ଡ୍ରେସ୍ ମନକେ ଦେଖିଲି ଆରୁ ବାହାର୍ କରିଦେନି, ତାପରେ ଶାଢ଼ୀ ମନକେ ଚହତି ଚହତି କରି ରଖି ଦଉଛେଁ। ଇନ ଦୁଇ ଚାରିଟା ଶାଢ଼ୀ ବସ୍ ଖାଲି ବାହାର୍ କରିଛେଁ ବୋଲେ ତ ଯେନ୍ ଯେନ୍ଟା କି ବିଛି ବୁଛା ହେଇଯାଇଥିଲା, ସେ ଶାଢ଼ୀ ମନକେ ବାହାର୍ କରିଛେଁ। ଆର୍ ବାକି ଶାଢ଼ୀ ମନକେ ବାହାର୍ ନାଇଁ କରବାର୍ ତାଲି, ସେଟା ରଖିଦେଇଛେଁ। ନାଇଁ, ଯେନ୍ଟା ବିଛି ନାଇଁ ହେବାର୍ ସେଟା କାଏଁ ବାହାର୍ କରି କରି ଫେର୍ ଥରେ ଇଟାକେ ଚହତିମି ବୋଲିକରି ଫେର୍ ରଖିଦେଲି, ସେଟା ମନକେ ବାହାର୍ ନାଇଁ କଲି। ବସ୍, ଏତ୍କିଟା ଶାଢ଼ୀ ଥିଲା ବାହାରେ, ତ ଇଟା ମନକେ ବାହାର୍ କରିକରି ଫେର୍ ଟିକେ ଚହତି ଦେନି। ଇ ଶାଢ଼ୀକେ କାଲ୍‌କି ନୂଆଖାଇରେ ପିନ୍ଧମି ବୋଲଛେଁ, ବାଇଗଣୀ କଲର୍। କେନ୍ତା ହେବା ଯେ ଜରୁର୍ କହେବେ। ତ ଥରେ ଖାଲି ବସ୍ ସାବିତ୍ରୀ ବ୍ରତ ଦିନ ପିନ୍ଧଛେଁ କିନି, ହେଥିର୍ ଲାଗି ନୂଆଖାଇ ଦିନ ପିନ୍ଧମି ବୋଲି ଭାବୁଛେଁ। ତ ଆପଣମାନେ ଜରୁର୍ ସେ କହେବେ କେନ୍ତା ହେବା ପିନ୍ଧଲେ। ମତେ ତ ଠିକ୍ ନାଇଁ ଲାଗେ ନି, ସମ୍ବଲପୁରୀଟା ଗୁଟେ ନାଇଁ ପିନ୍ଧଲେ ଭଲ୍ ନାଇଁ ଲାଗେ, ଏନ୍ତା ଲାଗ୍ସି। ତାପରେ ଇନ ଅଂଶିକାର, ଆୟୁର୍ ଡ୍ରେସ୍, ମୋରଟା ଯେନ୍ ଯେନ୍ଟା ଆମେ କାଲ୍‌କେ ପିନ୍ଧମୁ କିନି, ସେ ଡ୍ରେସ୍ ମନକେ ଇଟା ମୁଇଁ ବେଗ୍‌ରେ ଭରି ଦଉଛେଁ। ଆରୁ ସବୁ ଫେର୍ କାଏଁ ଯେ ବାହାର୍ କରୁଥିବ କିନି, ବେଗ୍‌ରେ ଥିବା ବେଲେ ଫେର୍ ପିନ୍ଧିକରି ଆରୁ କେବେ ଗୁଟେ ରଖ୍ମି ଆରୁ। ତ ବସ୍, ସେଟା ଥିଲା କଥା। ଆରୁ ଇନ କେନ୍ କେନ୍ଟାକେ ଦେଖ୍ମି କାଣା, ମୁଇଁ କିନି ଏତେ ବତରେ ହାରି ଥକି ଯାଇଥିନି ନା ଯେ ଆର୍ କାଣା କହେମି। ସବୁ କପଡ଼ା ଲତାକେ ମୁଇଁ ଘାଏ ବାଗି କିନି ଘଣ୍ଟେ ବାଗି ବସି ପକାଲି। ଏନ୍ତା ବତରେ ଗହଦି ଗଲା ଯେ କିନି, ଖରା ବି ଦଉଥିଲା, ତ ମୁଇଁ କିନି ଝାଲ୍ ଝାଲ୍ ହେଇଗନି। ଇ କପଡ଼ା ଗୁଟେ ଚହତିବାରେ ବି ଭୂତି କବାର୍ କଲା ବାଗି ଲାଗ୍ସି, ଜାନିଛ। ତ ବସ୍, ସେଟା ଥିଲା କଥା। ଆରୁ ଇନ ସବୁକେ ମୁଇଁ ଜଲ୍ଦି ଜଲ୍ଦି ଚହତି ପକଉଛେଁ, ଯେତେ ସ୍ପିଡ଼ରେ ଚହତୁଛେଁ ଭିଡ଼ିଓରେ ହେତେ ସ୍ପିଡ଼ରେ ସାୟଦ୍ କବାର୍ ହେଇଯାଏତା ବାଗି ଲାଗ୍ସି। ତ ଇନ ଅଂଶିକାଟା ଦେଖ୍ମି କି ଆୟୁଟା ଦେଖ୍ମି, ଆୟୁଟା ଦେଖ୍ମି କି ଅଂଶିଟା ଦେଖ୍ମି, କେନ୍ଟା କର୍ମି, କାଣା କର୍ମି, ମୁଇଁ ଏନ୍ତା ଭାବି ଭାବି ମୁଇଁ ଅଥା। ଆରୁ ଇନ ଦେବ୍‌ର ଇଟା ଗୁଟେ ଡ୍ରେସ୍ ଥିଲା, ସମ୍ବଲପୁରୀ ଡ୍ରେସ୍ ଗୁଟେ ହିଁ ମୁଇଁ ଘିନି ଦେଇଥିଲି, ଆରୁ ଆର୍ ନାଇଁ ଘିନବାର୍ ବୋଲେ ତ ଇ ବର୍ଷ। ତ ଇଥର ନୂଆଖାଇରେ ମୁଇଁ କିଛି ବି ନାଇଁ ଘିନି ଦେବ୍ ଲାଗି, ବାକି ଥର ନୂଆଖାଇରେ ଘିନି ଦେସି। ଇଟା ଆୟୁର୍ ପ୍ୟାଣ୍ଟ ମାନେ ସବୁ ଇଟା ମୁଇଁ ଦେଖୁଥିଲି କେତେଟା ପ୍ୟାଣ୍ଟ ଅଛେ ବୋଲିକରି। ତ ତିନ୍ ଚାରିଟା ପ୍ୟାଣ୍ଟ ଅଛେ ବୋଲ ତ। ଆରୁ ଇଟା ଗୁଟେ ସେରବାନୀ, ବହୁତ କମ୍ ଥର ପିନ୍ଧିଛେ, ଆପଣମାନେ ନାଇଁ ବି ଦେଖିଥିବେ କେ, ବାଇ ଚାନ୍ସ ଦେଖିଥିବେ। ଆରୁ ବହୁତ ଟିକେ ଢିଲା ହେସି ତ ହେନେ ପିନ୍ଧବାର୍ ହେଥିଲାଗି 1100 କି 1700 କାଣା ଏନ୍ତା ଦେଇଥିନି ସାୟଦ୍। ତାପରେ ସବୁ ଡ୍ରେସ୍ ମନକେ କିନି ଆୟୁର୍ଟା ପହେଲା ବେଟି ଦେଲି ଆର୍ ରଖିଦେଲି। ଯେନ୍ ଯେନ୍ଟା ଆସୁଛେ ସେ ସେଟା ମନକେ ବେଟି ବେଟି ରଖିଦେବାର୍ କଥା କି ନି କହ? ତ ଇନ ଆୟୁର୍ଟା ବସ୍ ଏତ୍କିଟେ ଡ୍ରେସ୍ ଏକା। ଆରୁ ଦୁଇ ସାର୍ କିନି ବାହାରେ ଅଛି, ଯେନ୍ଟା କି ଗଣେଶ ପୂଜା ବେଲକେ ପିନ୍ଧିଥିଲା। ଆରୁ ଏବେ ଫେର୍ ଡେଲି ୟୁଜ୍ ଲାଗି କିନି ମୁଇଁ ସବୁ ବାହାର୍ କରିଦେନି, ନହେଲେ ତାରଟା ଫେର୍ ଖୋବ୍ ହେଇଯାଏତା। ତିନିଟା ପ୍ୟାଣ୍ଟ ଆରୁ ଦୁଇଟା ଟି ସାର୍ଟ ବାହାର୍ କରିଦେନି, ଆର୍ ଦୁଇ ସାର୍ଟ ଡ୍ରେସ୍ ବାହାରେ ଅଛେ। ତାରଟା ବସ୍ ଏତ୍କି। ଆର୍ ଅଂଶିକାଟା ଏବେକା ଚହତିମି, ଇଟା ତ ମୋର୍ ନାଇଁ ୟୁଜ୍ କରବାର୍ କେବେ, ସେଟା ମନକେ ଫେର୍ ଇଟା ମୁଇଁ ବାହାର୍ କରୁଛେଁ, ଇଟା ଫେର୍ ଅଲଗ୍ ସେ ରଖିଦେମି। ତ ଅଂଶିକାର ଡ୍ରେସ୍ ମନକେ ଫେର୍ ବାହାର୍ କରିଛେଁ ବେଲକେ ସେଟା ବି ଚହତି ଦେମି। ଆରୁ ସବୁ ଡ୍ରେସ୍‌କେ ଛନେ ଛନେ ପିନ୍ଧି ପିନ୍ଧି କରି ରଖିଛେ, କେତେଟେ ଡ୍ରେସ୍ ଯେ କାଣା କହେମି। ଦେଖ, ଅଂଶିକାଟା କିନି ସେ ମୋର୍ ବେଗ୍‌ରେ ଦୁଇଟା ଫେରି ଡ୍ରେସ୍ ଭରିଦେନି, ଫେର୍ ଇନ ଗୁଟେ ବେଗ୍ ପୁରା। ଆର୍ ଇଥର ଫେର୍ ବାହାର୍ କରିଦେଇଛେଁ ଡ୍ରେସ୍, ଦୁଇଟା ତିନିଟା ବାହାର୍ କରିଦେଇଛେଁ। ଏତ୍କିଟେ ଇଟା ଲାଷ୍ଟ ସରଲା, ମୋର୍ ଉଢ଼ନି ମାନେ ଗୁଛାବାର୍ ସାଙ୍ଗେ କିନି ସରଲା। ଆରୁ ଇଟା ମୁଇଁ ସବୁ ରଖିଦେଲି। ଆରୁ ଏତ୍କିଟେ ସାମାନ୍ କିନି ଦୁକାନ୍ ବାଲା ଘର୍ ଥି ବି ନାଇଁ ଥିବା, ସତ୍ କହେବାକେ ଗଲେ। ମୋର୍ ଥି ଯେତେଟେ ଅଛି, ମୁଇଁ କାଏଁ କରମି ହେଲେ କହ? ଘିନି ପକାସି, ପିନ୍ଧେ ନାଇଁ। ତ ଇଟା ସବୁ ସାମାନ୍ ଫାଇନାଲି ସରିଗଲା, ପେକିଂ ଫେକିଂ କେତେଟା ବେଗ୍‌ରେ ଭର୍ତ୍ତି ହେଇଛେ। ଗଡରେଜରେ କେନ୍ତା ରଖମି, ସେଟା ଦିମାଗ ଖରାପ ହେଇଯାଉଛେ। ତ ଏବେ ଚାଲନ୍ ଫେର୍ ଗଡରେଜକେ ଖୁଲମା ଆରୁ ରଖମି କେନ୍ତା କରି ଯେ ମୁଇଁ ସେଟା ଭାବୁଛେଁ। ଯଦି ଜାଗା ହେବା ତ ଭରିଦେମି, ହେନ୍ତା ଭାବିଛେଁ। ତ ଆପଣମାନେ ତ ଆମର୍ ଭିଡ଼ିଓ ଦେଖିଲେ, କେନ୍ତା ଲାଗଲା ଜରୁର ସେ କହେବେ କମେଣ୍ଟ କରିକିନା। ଆର୍ ଫେର୍ ଥରେ ଯିବାର ଆଗରୁ ମୁଇଁ କହିଦଉଛେଁ, ସମସ୍ତଙ୍କେ ନୂଆଖାଇ ଜୁହାର। ଇନ୍ ଆଡଭାନ୍ସ ତ ମତେ କିନି ଜଣେ ଛତିଶଗଡ଼ରୁ ସପନା ମତେ କମେଣ୍ଟ କରିଥିଲେ, thank you so much. ମୋର୍ ଭିଡିଓ ଛତିଶଗଡ଼ର ଲୋକ୍ ବି ଦେଖସନ୍। ଆରୁ ଆଜି 8 ତାରିଖ କାହାର ଗୁଟେ ବର୍ଥଡେ ଥିଲା, ମତେ କହିଥିଲେ। ମୁଇଁ ତାକର୍ କମେଣ୍ଟ ଖୁଜି ଖୁଜି ନାଇଁ ପାଇଲି। ତ ସରି, ଯିଏ ବି କହିଥିଲେ ଆଜି 8 ତାରିଖ ଦିନ ୱିଶ୍ କରିଦବ ବୋଲିକରି। ତ ଫେର୍ ବି ମୁଇଁ କହିଦଉଛେଁ, ଯେନ୍ ମାନକର୍ ବି ଆଜି 8 ତାରିଖ ଦିନ ବର୍ଥଡେ ଅଛେ, ସମସ୍ତଙ୍କେ ଢେର୍ ସାରା ଭଲ୍ ପାଇବା ଆଉ ବହୁତ ସାରା ଆଶୀର୍ବାଦ ଛୋଟ୍ ମାନକୁ ଆରୁ ବଡ଼୍ ମାନକୁ। ବହୁତ ସାରା ଭଗବାନ ପାଖେ ପ୍ରାର୍ଥନା କରମି ଯେ ଭଗବାନ ସବୁବେଲେ ଖୁସିରେ ରଖୁତ୍ ସମସ୍ତଙ୍କେ, ଛୋଟ୍ ବଡ଼୍ ସମସ୍ତଙ୍କେ ଖୁସିରେ ରଖୁତ୍, ତାଙ୍କର ଆଶୀର୍ବାଦ ସବୁବେଲେ ସବକର୍ ମୁଡ୍ ଉପରେ ରଖିଥାଉତ୍। ଆର୍ ଛୋଟ୍ ମାନକେ ମୋର୍ ବହୁତ ସାରା ଭଲ୍ ପାଇବା। ତ ଇଟା ଦେଖନ୍, ଫେର୍ ସରଲା ମୋର୍ କପଡ଼ା ଲତା ରଖବାଟା। ଅଂଶିକା କାଣା କରୁଛେ ଯେ ମୁଇଁ ବି ନାଇଁ ବୁଝିପାରେ। ସେ କାଣା ଖୋଜୁଛେ କି କାଣା କହୁଛେ ଯେ ମୁଇଁ ବି ନାଇଁ ଜାନେ। ସେଟା ଗୁଟେ ପୁରା ବଦମାସି କରୁଥିସି। ଆର୍ ଇ ମାନକର୍ ବଦମାସି ଲାଗି ଏଖା ଟିକେ ମୁଇଁ ଟାଇମ୍ ବି ବାହାର କରି ପାରସି, ଆରୁ ମୋର୍ ଭିଡିଓ ବି ସବୁ ଟିକେ ଟିକେ ଦେଖସନ୍ ବି। ତ ଇନ ସରଲା ମୋର୍ କବାର୍, ଆର୍ ଥକି କରି ମୁଇଁ ଇଟା ଦର୍ପଣ ଦେଖୁଥିନି, କାରଣ କାମ୍ କବାର୍ ଭିତରେ ବି ମୁହଁ ଟିକେ ଦେଖବାର୍ ବି ଜରୁରୀ ଥିସି।